ଆମର ସବୁ ମୋର୍ ମାତୃମଣ୍ଡଳୀ, ମୋର୍ ଭାଇ ଦାଦା, ମୋର୍ କକା ବବା, ସବକେ ମୋର୍ ଜୁହାର। ଆମର ଯେ ନେତୃମଣ୍ଡଳୀ ଅଛନ୍, ତାଙ୍କୁ ବି ମୋର୍ ନମସ୍କାର। ପହଲା ତ ବହୁତ ବହୁତ ଧନ୍ୟବାଦ କହେମି କି ଯେନ୍ତା ଅତନୁ ଆଜ୍ଞା କହେଲେ କି ଏତେ ବର୍ଷା ସତ୍ତ୍ୱେ ବି ଇ ଜାଗାରେ ମହିଳା ମାନେ ଯେତ୍କି ଅଛନ୍, ହେତ୍କି ଯୁବକ ଭାଇ ମାନେ ଅଛନ୍। ଆଉ ଯେନ୍ ଜାଗାରେ ଯୁବ ଶକ୍ତି ଆଗକେ ଯାଏସି, ନିଶ୍ଚିତ ଭାବରେ ସେ ଅଞ୍ଚଳର ବିକାଶ ହେସି। ଇ ଜାଗାରେ ଭାଇ ଦାଦା ମାନେ ଉପସ୍ଥିତ ହେଇଛନ୍, ମା ମାନେ ଉପସ୍ଥିତ ହେଇଛନ୍। ବହୁତ ବର୍ଷା ହେଇଥିଲା, ଆପଣଙ୍କ ମାନଙ୍କ ଧୈର୍ଯ୍ୟକେ ଆକ୍ଚୁଆଲିରେ ମାନବାର ଲାଗି ପଡ଼ବା। ଆପଣ ମାନେ ଅଟକିକିନା ଆମେ ଇ ଜାଗାରେ ଦୁଇ ପଦ କଥା ଶୁନବାର ଲାଗି ଅଟକିଛନ୍, ହେଥିର୍ ଲାଗି। ମୋର୍ ଆଗରୁ ତ ସମସ୍ତେ ସବୁ କହିଦେଲେନ, ମୋର୍ ଭାଗରେ ଇହାନି ଆଉ କହବାର୍ ଲାଗି ବି କିଛି ନାଇନ। ତ ମୋର୍ ମନ ଭିତରୁ ଯାହା ବାହାରୁଛେ, ମୁଇଁ ସେଟା କହମି ଆପଣକେ ମାନକେ। ମୁଇଁ ବସ୍ କେତେଟା ପ୍ରଶ୍ନ ପଚରାବାର୍ ଲାଗି ଚାହୁଁଛେ। ମା ମାନେ, ଇ ଜାଗାରେ 300 ୟୁନିଟ ବିଜଲୀ କାହା କାହାକେ ଫ୍ରି ମିଲିଛେ? ହାଁ? ଯେନ୍ କହିଥିଲେ ମା ମାନକେ ଆମେ ଭତ୍ତା ଦେମୁ 1000 ଟଙ୍କା ଲେଖା, କାହା କାହାକେ 1000 ଟଙ୍କା ଲେଖା ଭତ୍ତା ମିଲିଛେ? ତାପରେ ଯେନ୍ ଆମର କହିଥିଲେ ବାର୍ଦ୍ଧକ୍ୟ ଭତ୍ତା ଦେମୁ, ସେଟା 3500 ଲେଖା କାହା କାହାକେ ମିଲଲାନ 60 ବରଷ ଉପରେ? ତ ଆପଣ ଭାବି ଦେଖୁନ୍ ଯେ ସରକାର କହିକିନା ଆସିଥିଲା, ମିଛ କହିକିନା ଆସିଥିଲା। ତ ଇହାନି ଇ ସରକାରକେ ଆମକେ ମାନକେ ଇ ଜାଗାରୁ ବାହାର କରବାର ଅଛି। ଆମର ଆସଲା ପରେ ଆହୁରି ବହୁତ ଲୋକ ଆସବେ ଇ ଜାଗାକେ, ଆପଣଙ୍କୁ ସେମ୍ କଥା କହେବେ। ଇଭେନ୍ ଆମେ ଶୁଣୁଥିଲୁ କି ଆସିକିନା ଡରଉଛନ୍ କହିକିନା କି ଯଦି ତମେ ପଦ୍ମପୁରରେ ଭୋଟ ନାଇଁ ଦେବ ବେଲେ ତମର ସୁଭଦ୍ରା କଟିଯିବା, ତମର ରାସନ କାର୍ଡ କଟିଯିବା। ତ ତାହାକୁ ଇ ଜାଗାରେ ପ୍ରଶ୍ନ କରବେ କି ତମେ ମାନେ ଆମକେ କାଣା ସୁବିଧା କରିଛ? ଯେନ୍ କହିଥିଲ ଇଲେକ୍ସନ ମ୍ୟାନିଫେଷ୍ଟୋରେ ଲେଖିଥିଲ ମା ମାନକେ 50,000 ଟଙ୍କା ଦେମୁ, ସେଟା ମିଲଲା କେ ଆମକେ ମାନକେ? ଯେନ୍ ଆମର SHG ଗ୍ରୁପର ମହିଳା ମାନକେ କହିଥିଲେ 1000 ଟଙ୍କା ଲେଖା ଭତ୍ତା ଦେମୁ, ସେଟା ମିଲଲା କେ କହିକିନା? ଯେନ୍ ତାଙ୍କର ଧର୍ମେନ୍ଦ୍ର ପ୍ରଧାନ ଆସିଥିଲେ କେନ୍ଦ୍ର ମନ୍ତ୍ରୀ, କହିଥିଲେ ସମ୍ବଲପୁରରେ, "ଛାଡ଼ ହୋ, ମୋଦି ଦେବ 300 ୟୁନିଟ", ସେ 300 ୟୁନିଟ ବିଜଲୀ ମିଲଲା କେ ଆମକେ, ସେଟା ସୁବିଧା କଲ କେ କହିକିନା ତାହାକୁ ଗୁଟେ ଗୁଟେ କ୍ୱେଶ୍ଚନ ପଚରାବ ଇ ଜାଗାରେ। ଇ ଜାଗାରେ ଖାଲି ଆମର ବିଜେଡି, ବିଜେପି, କଂଗ୍ରେସର ଲଢ଼େଇ ନାଇଁ ସେ। ଇ ଜାଗାରେ ଆମେ ମାନେ କହମା ଏଇଟା ଆମର ନବୀନ ପଟ୍ଟନାୟକଙ୍କର ଲଢ଼େଇ ଏ, ଏଟା ତାଙ୍କର ସ୍ୱାଭିମାନର ଲଢ଼େଇ ଏ। ଆଉ ଯେନ୍ ନବୀନ ପଟ୍ଟନାୟକ ଆମର ମା ମାନଙ୍କର ଲାଗି ଏତ୍କି ସୁବିଧା କରିଛନ୍, ଯେନ୍ ନବୀନ ପଟ୍ଟନାୟକ ସକାଳ ବେଲେ କି ଆମର ଅଞ୍ଚଳର ଆମର ଗରିବ ପରିବାରର ମା ମାନେ କେନ୍ତା କରି ଆଗକେ ବଢ଼ିକିନା ବାହାରିବେ ଘରୁ, କେନ୍ତା କରି ତାପରେ ଦୁଇ ପଇସା ରୋଜଗାର କରବେ, ସେଟା ଭାବିଥିଲେ। ଆଜି ସେ ତାଙ୍କର ଲଢ଼େଇ ଏ। ଆଉ ଇ ଲଢ଼େଇରେ ଆମେ ନବୀନ ପଟ୍ଟନାୟକର ସାଥ ଦେମା କି ନାଇଁ ଦାଉ? ଆମର ଯେତେବେଲେ ବାଇ ଇଲେକ୍ସନ ହେଇଥିଲା ପଦମପୁରରେ, ଆମର ପୂର୍ବତନ ଯେନ୍ ଇ ଜାଗାରେ ବିଧାୟକ ଥିଲେ, ଆମର ମିନିଷ୍ଟର ଥିଲେ, ରାଜୁ ଭାଇ ଢୋଲକିଆ, ଆମର ଝାରବନ୍ଧ ବ୍ଲକ ଚାର୍ଜରେ ଥିଲେ। ମତଲବ ସେ ମତେ ଜିତେଇକିନା ଆନିଛନ୍ ଇ ଜାଗାକେ। ତ ସେ ଯେତେବେଲେ ଝାରବନ୍ଧରେ ଯାଉଥିଲେ, ସେ ଗୁଟେ ଜିନିଷ କହୁଥିଲେ ମତେ, ତାଙ୍କର ଡାୟଲଗ ଗୁଟେ ଗୁଟେ ସୋର ଅଛେ ଆଜି ବି। ସେ କହୁଥିଲେ, "ଇଥର ଶଙ୍ଖ ବାଜବା ତ?" ବାଜବା କି ନା ବାଜେ? କେତେ ଜୋରରେ ବାଜବା? ଦେଖୁନ୍, ରାଜୁ ଭାଇ ଢୋଲକିଆ ଅନ୍ତିମ ଟାଇମ ତକ୍, ତାଙ୍କର ଶେଷ ନିଶ୍ୱାସ ତ୍ୟାଗ କରବାର ପର୍ଯ୍ୟନ୍ତ ଆମର ସାଙ୍ଗେ ଏକା ଥିଲେ, ବିଜୁ ଜନତା ଦଳ ସାଙ୍ଗେ ଥିଲେ। ଓ ତାଙ୍କର ସ୍ୱପ୍ନ ଥିଲା ଆମର ନୂଆପଡ଼ା କେନ୍ତା କରି ଆଗକେ ବଢ଼ବା, କେନ୍ତା କରି ସମୃଦ୍ଧ ହେଇ ପାରବା, ଇ ଜାଗାର ମା ମାନେ କେନ୍ତା କରି ସ୍ୱାବଲମ୍ବୀ ହେଇ ପାରବେ। ଆଉ ନବୀନ ପଟ୍ଟନାୟକର ନିର୍ଦ୍ଦେଶରେ ସେ ଇ ଜାଗାର ଡେଭଲପମେଣ୍ଟ କରିଥିଲେ। ଆମେ ଯେତେବେଲେ ଆସୁଛୁ ପଦମପୁରର ନୂଆପଡ଼ା ତକ୍ ବିଜୁ ଏକ୍ସପ୍ରେସ ୱେ ପୁରା ଚକାଚକ ଅଛେ। ସେଟା କିଏ ଦେଇଛନ୍? ନବୀନ ପଟ୍ଟନାୟକ ଦେଇଛନ୍। ଇ ଜାଗାରେ ଢୁକବେ କି ବସ୍ ଷ୍ଟେସନ ଅଛେ, ଏତେ ବଡ଼ ବସ୍ ଷ୍ଟେସନ କେନ୍ସି ଜାଗାରେ ନ, ହେଟା କିଏ କଲା? ନବୀନ ପଟ୍ଟନାୟକ କଲା। ଇ ସରକାର ଆସିକିନା ଖାଲି ରଙ୍ଗ ପରିବର୍ତ୍ତନ କରିଛନ୍, ଅଲଗା କିଛି ନାଇଁ କରବାର। ତ ଇ ରଙ୍ଗମରା ସରକାରକେ ଆମକେ ମାନକେ ଇନୁ ବାହାର କରବାର ଅଛେ। ଇ ଜାଗାକେ ଆସବେ, ସେମାନେ ବହୁତ ଭକୁଆ ବନାବେ, ବହୁତ ଭୁଆ ବୁଲାବେ, ବଟ୍ ତାଙ୍କର କଥାକେ ବିଶ୍ୱାସ ନାଇଁ କରିକିନା ଆମର ମ୍ୟାଡମ ଯେନ୍ ଉଠିଛନ୍ ସ୍ନେହାଙ୍ଗିନୀ ଛୁରିଆକେ, ତାହାକୁ ଆମେ ମାନେ ଶଙ୍ଖ ଚିହ୍ନରେ ଭୋଟ ଦେମା, ଆଉ ଆମର ନବୀନ ପଟ୍ଟନାୟକକେ କେନ୍ତା କରି ଜାଗାରୁ ଜିତାମା, ସେଟା ଆମର ମାନଙ୍କର ଚେଷ୍ଟା ରହବାର କଥା। ଆଉ ମୁଇଁ ବେଶୀ କିଛି ନାଇଁ କହେ, ପରିଶେଷରେ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ କହିକିନା ମୋର ବକ୍ତବ୍ୟକେ ରଖମି। ବହୁତ ବହୁତ ଧନ୍ୟବାଦ ଓ ନମସ୍କାର ସମସ୍ତଙ୍କୁ।